ହ୍ୟାଲୋ ଏଭ୍ରିୱାନ୍, ନମସ୍କାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ। ଆମେ ବି ସମସ୍ତେ ଭଲସେ ଅଛୁଁ। ଆଉ ମୋର୍ ନାଁ ହଉଛେ କୁସୁମ, ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ ହଉଛେ ତାନଭି କୁକିଂ ସମ୍ବଲପୁରୀ ଚ୍ୟାନେଲ୍। ଆଉ ଆଜି ଆପଣମାନେ ମତେ ପୂଜା ନାନୀର୍ ଚ୍ୟାନେଲ୍ରେ ଦେଖବାର୍କେ ପାଏବେ। ଆଉ ସତ୍ କହେଲେ ହେବା, ପୂଜା ନାନୀର୍ ଚ୍ୟାନେଲ୍କେ ମୁଇଁ ଏଥିର୍ଲାଗି ଆଇଛେଁ କି ମତେ ବି ଟିକେ ଆପଣମାନଙ୍କର୍ ସପୋର୍ଟର ଦରକାର୍ ଅଛି। ଆଉ ଆପଣମାନଙ୍କର୍ ସପୋର୍ଟ ଦରକାର୍ ଯଦି ନାଇଁ ହେବା ବେଲେ ମୁଇଁ ଆଗ୍କେ ବଢ଼ି ନାଇଁ ପାରେ। ଆଉ ପୂଜା ନାନୀକୁ ମୁଇଁ ଭେଟିଥିଲି ୟୁଟ୍ୟୁବ୍ରୁ, ଆଉ ତାକର୍ ସାଙ୍ଗେ ବହୁତ ବଢ଼ିଆ କନେକ୍ସନ୍ ମୋର୍ ସାଙ୍ଗେ ହେଇଗଲାନ। ବହୁତ ଫ୍ରେଣ୍ଡଲି ହେଇଗଲୁନ ଆମେ, ବହୁତ ବଢ଼ିଆ ତାକର୍ ସାଙ୍ଗେ ମିଶି ପାରୁଛେଁ ଏବେ। ଆଉ ହେତ୍କି କାହାରିକର୍ ସାଙ୍ଗେ ମୁଇଁ ୟୁଟ୍ୟୁବ୍ରେ ହେତ୍କି କ୍ଲୋଜ୍ରେ ନାଇଁ ହେଇ, ଯେତ୍କି ପୂଜା ନାନୀକର୍ ସାଙ୍ଗେ ହେଇଛେଁ ଏବେ। ତ ତାହାକୁ ମୁଇଁ କହେଲି ମତେ ଟିକେ ହେଲ୍ପ କର ବୋଲି, ତ ସେ କହେ କି ମୋର୍ ୟୁଟ୍ୟୁବ୍କେ ଆସ ଆଉ କହିଦେବ ବୋଲି। ଆଉ ସେ ବହୁତ ବଢ଼ିଆ ଆନ୍, ମୁଇଁ ଯେତ୍କି ଜାନିଛେଁ ଯେ ନିଜର୍ ଖାଲି ନାଇଁ ଭାବନ୍, ଆଉ ଯେନ୍ତା ସମକିରର୍ ଭଲ୍ ହେବା ସେଟା ହିଁ ସେ ଭାବସନ୍। ସେଥିର୍ଲାଗି ବୋଲିକିରି ମତେ କହେଲେ କି ତୁମେ ମୋର୍ ଚ୍ୟାନେଲ୍କେ ଆସ ଆଉ କହେବ ବୋଲିକିରି। ଆଉ ମୁଇଁ ହେଥିର୍ଲାଗି ତାକର୍ ଚ୍ୟାନେଲ୍ ଥ୍ରୋରୁ ଆପଣମାନଙ୍କର୍ ନିକେ ସପୋର୍ଟ ମାଗବାର୍ ଲାଗି ଆସିଛେଁ। ଆଉ ତାହାକୁ ବି ସପୋର୍ଟ କରୁନ୍, ଆଉ ବହୁତ ଯେନ୍ତା ଆଗ୍କେ ଯିବେ ହେ ହିସାବରେ ଆପଣମାନେ ତାହାକୁ ସପୋର୍ଟ କରୁନ୍, ଆଉ ମତେ ବି ଟିକେ ସପୋର୍ଟ କରୁନ୍ କି ମୁଇଁ ବି ଯେନ୍ତା ଟିକେ ଆଗ୍କେ ଯିମି। ଆଉ ମୋର୍ ଚ୍ୟାନେଲ୍ରେ ବି ବହୁତ ଜିନିଷ୍ ଆପଣମାନେ ଦେଖବାର୍କେ ପାଏବେ, ବହୁତ ପ୍ରକାରର ରେସିପି ମାନେ, ନୂଆ ନୂଆ ପ୍ରକାରର ରେସିପି ମାନେ ଆପଣମାନେ ଦେଖବାର୍କେ ପାଏବେ। ତାର୍ ସାଙ୍ଗେ ଭଲ୍ ଭଲ୍ ଜିନିଷ୍ ମାନେ ଦେଖବାର୍କେ ପାଏବେ। ବହୁତ ବହୁତ ଭଲ୍ ଭଲ୍ ଜିନିଷ୍ ମାନେ ଇହାଚିନି ମୁଇଁ ଟ୍ରାଏ କରୁଛେଁ କରବାର୍ ଲାଗି। ତ ଆପଣମାନେ ବି ଦେଖବେ, ଟିକେ ସପୋର୍ଟ କରବେ ଆଉ ସବସ୍କ୍ରାଇବ୍ କରିଦେବେ ଭଲ୍ ଲାଗ୍ବା ବେଲେ। ହେନ୍ତି ତ କାହାକେ ଜବରଦସ୍ତି କହି ନାଇଁ ହୁଏ କି ସବସ୍କ୍ରାଇବ୍ କରୁନ୍ ବୋଲିକିରି। ତ ଆପଣମାନେ ଦେଖବେ, ଭଲ୍ ଲାଗ୍ବା ବେଲେ ସବସ୍କ୍ରାଇବ୍ କରିଦେବେ, କମେଣ୍ଟ କରବେ, ବତାବେ। ଆଉ କିଛି ଯଦି ଭୁଲ୍ ହେଇଥିବା ବେଲେ ବି ଆପଣମାନେ କହେବେ କି ଇଟା ଭୁଲ୍ ହେଇଛେ ବୋଲି, ଯେ ମୁଇଁ ନେକ୍ସଟ ଟାଇମ୍ ସେଟାକେ ସୁଧରାମି ଆଉ ହେନ୍ତା ଭୁଲ୍ ନାଇଁ ହେବା ବୋଲିକିରି। ତ ନିଶ୍ଚିତ ଭାବେ ଆପଣମାନେ ଟିକେ ଦେଖବେ ଆଉ ଭଲ୍ ଲାଗ୍ବା ବେଲେ ସବସ୍କ୍ରାଇବ୍ କରବେ ଆଉ ମତେ ସପୋର୍ଟ କରବେ। ଆପଣମାନଙ୍କର୍ ସପୋର୍ଟ ଯଦି ନାଇଁ ହେବା ବେଲେ ମୁଇଁ ଆଉ ଆଗ୍କେ ଯାଇ ନାଇଁ ପାରେ। ଆଉ ତାର୍ ସାଙ୍ଗେ ମୁଇଁ ଆଜି ଆପଣମାନଙ୍କୁ ନୂଆଟେ ରେସିପି ଦେଖାମି, ଆଉ ସେ ରେସିପି ଆପଣମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍ ଆଉ ନିଶ୍ଚିତ ଭାବରେ ଘରେ ବନାବେ, ଖାଏବେ, ବହୁତ ପସନ୍ଦ ଆସବା ସମସ୍ତଙ୍କୁ। ଆଉ ମୁଇଁ ଫିର୍ ଆପଣମାନଙ୍କ ସାଙ୍ଗେ ଭେଟ୍ ପଡ଼ମି। ବାଏ ବାଏ, ଟେକ୍ କେୟାର, ସମସ୍ତେ ଭଲସେ ରହୁନ୍, ସେଫ୍ରେ ରହୁନ୍। ଆଉ ମୁଇଁ ଆଜି ଆପଣମାନଙ୍କୁ ବତାମି ମସଲା ପାପଡ଼। ତ ଦେଖୁନ୍, ମସଲା ପାପଡ଼ ବନାବାର୍ ଲାଗି ମୁଇଁ ଜାଗାଟେ ନେଲି। ତାପରେ ଗୁଟେ ଗିନା, ଯେନ୍ ଛୋଟେ ଗିନା ଦେଖୁଛନ୍, ସେ ଗିନାଥୁ ଗୁଟେ ଗିନାଥୁ ଟିକେ କମ୍ ଦେଲି ବେସନ୍ ଆଉ ମଇଦା ଆଉ ଅଟା। ତାପରେ ମୁଇଁ ଦେମି ସୁଢ଼ା, ଗୁଟେ ଚୁଟକି ବାଗିର୍ ସୁଢ଼ା ଦେମି, ଟିକେ ବାଗିର୍। ତାପରେ ଦେମି ମୁଇଁ ହଲ୍ଦି, ହଲ୍ଦି ଅଧା ଚାମଚ ଦେମି। ତାପରେ ଦେମି ମିର୍ଚା ପାଉଡ଼ର। ଆପଣମାନେ ଆପଣଙ୍କର୍ ରାଗ୍ ହିସାବରେ, ଯେତ୍କି ହିସାବରେ ରାଗ୍ ଖାଏସନ୍, ହେନ୍ତା ହିସାବରେ ନେବେ। ତାପରେ ଦେମି ମୁଇଁ ଜିରା ପାଉଡ଼ର ଟିକେ ବାଗିର୍, ଆଉ ତାପରେ ନୁନ୍ ଦେମି ଟେଷ୍ଟ ହିସାବରେ, ଆଉ ସବୁକେ ଭଲସେ ମିଶେଇ ଦେମି। ଆଉ ତାପରେ ମୁଇଁ ଏଥୁ ତେଲ୍ ପକାମି ଟିକେ ବାଗିର୍, ଆଉ ତାପରେ ସେ ତେଲ୍କେ ଭଲସେ ଏଥୁ ମୁଇଁ ମିଶେଇ ଦେମି ଏନ୍ତା ଚିଟକି ଚିଟକି କରି। ଆଉ ଏନ୍ତା ମୁଠା ହେବାର୍ ଯାକ୍। ଦେଖୁନ୍, ଇଟା ହେଇଗଲାନ, ଭଲସେ ମୁଇଁ ଚିଟକି ଦେଲିନ। ତାପରେ ମୁଇଁ ଇଟା ପାଏନ୍ ଟିକେ ଟିକେ ଦେଇକିରି ଭଲସେ ପୁରା ଅଟା ଚିଟକିଲା ବାଗିର୍ ଚିଟକି ଦେମି। ତାପରେ ଇଟା ହେଇଗଲାନ ରେଡ଼ି। ମୁଇଁ ଇଟାକେ 15 ମିନିଟ୍ ରଖିଦେମି। ଆଉ ତାପରେ ଦେଖୁନ୍, 15 ମିନିଟ୍ ପରେ ଇଟାକେ ମୁଇଁ ବାହାର କରିକିରି ଏନ୍ତା ବେଲି ଦେମି। ଆଉ ବେଶୀ ପୁରା ପତଲା ହିସାବରେ ନାଇଁ ବେଲବେ। ଏନ୍ତା ଅଟା ଟିକେ ଟିକେ ଦେଇକିରି ମୁଇଁ ଇଟାକେ ବେଲି ଦେମି। ବେଶୀ ପତଲା ବି ନାଇଁ କରବେ କି ବେଶୀ ମୋଟା ବି ନାଇଁ କରବେ। ତାପରେ ଦେଖୁନ୍, ଇଟା ବେଲି ସାଇଲିନ ମୁଇଁ। ତାପରେ ଏନ୍ତା କଣ୍ଟା ଚାମୁଚରେ ଇଟାକେ ଏନ୍ତା କନା କନା କରିଦେମି, ଡଟ୍ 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 କରିକିରି। ତାପରେ ଏନ୍ତା ଗୁଟେ କାପନି ବାଇଟେ ନେମି, ଆପଣମାନେ ଗ୍ଲାସ୍ ଥୁ ବି କରିପାରବେ। ଆଉ ଏଟାକେ ଏନ୍ତା ଗୋଲ ଗୋଲ କରି କାଟିଦେମି। ଦେଖୁନ୍, ଏନ୍ତା ହିସାବରେ। ଆଉ ଏଟା ହେଇଗଲା ପାପଡ଼ି। ଆଉ ବାକି ସବୁକେ ବି ମୁଇଁ ଏନ୍ତା ହିସାବରେ ବନେଇଦେମି, ସେମ୍ ପ୍ରୋସେସ୍ରେ। ଦେଖୁନ୍, ଏଟା ମୁଇଁ ବନେଇକିରି ରଖିଦେଇଛେଁ। ତାପରେ ମୁଇଁ ଗ୍ୟାସ୍ରେ କଢ଼େଇକେ ବସାଲି, ତେଲ୍ ଦେଲି, ଗରମ ହେଲା କି ଏଟାକେ ଛାନିଦେମି ମୁଇଁ। ଆଉ ବେଶୀ ଗରମ ହେବାର୍ ଲାଗି ନାଇଁ ଦେବେ ତେଲ୍କେ, ମିଡ଼ିୟମ୍ ଫ୍ଲେମ୍ରେ ରଖିକରି ଗ୍ୟାସ୍କେ ଏଟାକେ ଛାନବେ, ନାହେଲେ ଉପର ସବୁ ପୁଡ଼ିଯିବା ଆଉ ଭିତରଟା କଞ୍ଚା ହେଇକିରି ରହିଯିବା। ତ ଆପଣମାନେ ମିଡ଼ିୟମ୍ ଫ୍ଲେମ୍ରେ ରଖିକରି ଗ୍ୟାସ୍କେ ଏଟାକେ ଛାନବେ। ଆଉ ଦେଖୁନ୍, ଏଟା ହେଇଗଲାନ, କଲର୍ ଚେଞ୍ଜ ହେଇଗଲାନ, ଭଲ୍ ଦିଶୁଛେ କେନ୍ତା ଦେଖୁନ୍। ଆଉ ଏଟାକେ ମୁଇଁ କାଢ଼ିଦେମି, ଆଉ ବାକି ସବୁକେ ବି ମୁଇଁ ଏନ୍ତା ହିସାବରେ ଛାନିଦେମି। ଆଉ ଦେଖୁନ୍, ଏଟା ମୁଇଁ ପ୍ଲେଟ୍ରେ ବାହାର କରିଦେଲିନ, ଛାନିକିରି ସବୁ ରଖିଦେଇଛେଁ। ଆଉ ଏଟାକେ ଆପଣମାନେ ସାଧା ବି ଖାଇପାରବେ, ଆଉ ଚାଟ୍ ବନେଇକିରି ବି ଖାଇପାରବେ, ପାପଡ଼ି ଚାଟ୍। ତ ନିଶ୍ଚିତ ଭାବରେ ବନାବେ। ଇ ରେସିପିଟା ବହୁତ ସିମ୍ପଲ୍, ବହୁତ ସହଜ ଏ, ଆଉ ସମସ୍ତଙ୍କୁ ପସନ୍ଦ ଲାଗ୍ବା, ଆପଣମାନଙ୍କର ଘରର ସମସ୍ତଙ୍କୁ ପସନ୍ଦ ଲାଗ୍ବା, ବନେଇକିରି ଖାଇବାର୍କେ ଦେବେ। I Hope ଆପଣମାନଙ୍କୁ ରେସିପିଟା ଭଲ୍ ଲାଗିଥିବା। ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଭଲ୍ ଲାଗିଥିଲେ। Thank you, take care.